ଇ ଶୀତ ଦିନେ କିଏ କିଏ ଆମ୍ ଖାଇଲନ? ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମମାନେ କେନ୍ତା ଅଛ, କମେଣ୍ଟ ଥି ଜରୁର ବତାବ। ମୁଇଁ ରେଡ଼ି ହେଇଯାଇଛେଁ ଆଜି କଲେଜ ଯିବାର୍ ଲାଗି। ମୋର୍ ସାଇକେଲ ଧରିକି ମୁଇଁ ସିଧା ଚାଲଲି କଲେଜ। ବସ୍ ଷ୍ଟାଣ୍ଡକେ ପହଞ୍ଚଲି ଯେନ୍ତା ଦେଖଲି ଯେ ବୁଆ, କେତେ ଟ୍ରାଫିକ୍। ସାଇକେଲ ଷ୍ଟାଣ୍ଡନେ ସାଇକେଲ ରଖିକିନା ମୁଇଁ ତ ସିଧା ଦୌଡ଼ିଲି କ୍ଲାସରୁମ୍କେ। ହେନ୍ତା ବି ମୁଇଁ ବହୁତ ଲେଟ୍ ହେଇଯାଇଥିଲିନ। ଏକ୍ଜାମ୍ ଯେନ୍ତା ନ ସରଲା, ଇ ଛୁଆମାନକୁ ଦେଖ କେନ୍ତା ଚିଲ୍ଲାବାରେ ଲାଗିଗଲେ। ଏକ୍ଜାମ୍ ଦେଇକି ଆମେ ବାହାରି ଗନୁ ଅନଲାଇନ୍ ଦୁକାନକେ। ଦୁକାନରେ ଗଲା ବେଲେ ଦେଖନୁ ଯେ କେହି ନାଇଁ ଥିଲେ। ଟିକେ ଟାଇମ୍ ବାଦ୍ ଭାଇ ଆସଲେ ଆର୍ ଆମର୍ ସ୍କଲାରସିପ୍ କାମରେ ଲାଗି ପଇଲେ। ତାକର୍ ବ୍ୟାକଗ୍ରାଉଣ୍ଡର ମ୍ୟୁଜିକ୍ ଟିକେ ଶୁନ। ତୋ ଆଖି ତାରା ଆଜି ତତେ ଝୁରୁଛି। ଫର୍ମ ଧରିକି ସିଧା ପଲେଇ ଆସ୍ନୁ ଆମେ କଲେଜ ସାର୍ଙ୍କୁ ଫର୍ମ ଦେବାର୍ ଲାଗି। ଇତାକେ ଦେଖ, କେନ୍ତା ଟପ ଟପ ସିଢ଼ି ଚଢ଼ିକି ପଲେଇ ଯାଉଛେ। ଶଲା, ଏକରେ ତ ଡରି ମରୁଛେ, ଡୁଙ୍ଗି ଡୁଙ୍ଗା କିନା ଦେଖୁଛେ। ଆସ୍ନୁ ଯେନ୍ତା ରୁମ୍ରେ ଦେଖନୁ ଯେ କେହି ନାଇଁ ଥିଲେ। ଫିର୍ ମୁଇଁ ଇତାକେ କହିଲି, "ସାଇକେଲଟା ଧର୍ ରେ ଭାଇ" କହିଲି ଯେନ୍ତା ସାଇକେଲଟା ଧରଲା, ଆମେ ଦୁଇ ଜଣ ଫିର୍ ଘରକେ ଚାଲନୁ। ଆମର୍ କଲେଜ ପାଖରେ ନ ଫରେଷ୍ଟ ଅଫିସ୍ ଅଛେ। ଆମର୍ ଏରିଆରେ ମତେ କିଛି ବି ଭଲ୍ ଲାଗ୍ସି ବେଲେ ହେଟା ହେଲା ଇ ରାମ ମନ୍ଦିର୍। ରାସ୍ତାରେ ଆସ୍ଲା ବେଲେ ଦେଖନୁ ଯେ ଆମର୍ +2ର ମ୍ୟାମ୍ ଜଣେ ଯାଉଥିଲେ। ରାସ୍ତାରେ କେତେ ବଡ଼୍ ବଡ଼୍ ଟ୍ରକ୍ ଯାଉଥିଲା। କଲେଜରୁ ଯେନ୍ତା ଘରକେ ଆସିଛେଁ, ଦେଖଲି ଯେ ଆମର୍ ଘରେ ଆଜି ଆମ୍ ଅନା ହେଇଥିଲା। ମାଗୁର୍ ମାଛ୍କେ ଦେଖିକିନା ତ ପ୍ରିନ୍ସ କାବା ହେଇକି ଦେଖତେ ରହିଗଲା ପୁରା।